କାଣା ହେଟା? ନା ରେ, ଇଟା କାଣା ଇଟା? ଛୁଚା ରେ ପଳାସକେ ଧରିକି ଘୁଡ଼କା ବଜଉଛେ, ଦେଖୁଛୁ? ମୁନଷକେ ମାରି ନି ହେଲା ବୋ। ଏ, ତତେ ସେଟା କାଁ ବୋଇଲେ ଜାନିଛୁ? କାଁ ବୋଇଲା? କେନ୍ତା ଏତେ ନିଶା ରାତି ଆସଲ ଲୋ ବୋଲୁଛ? ହେଲେ ଆମକୁ କାଁ ଥିଲେ ରାତ ହେଲା ଜାନିଛୁ? କହିଦେ, କହିଦେ। ବକରା ହୋ। କହଲୋ। ଏ, ଆମେ ଆଲା ବେଲେ ଟୁଟୁ ଲାଗ। ଟୁଟୁ ଲାଗ? ଟୁଟୁ ଲାଗ। ଟିଟଲାଗଡ଼ ବୋଲବୁ। କାଁ ଗୋ? ଟିଟଲାଗଡ଼, ଟୁଟୁଗଡ଼ ନିସି। ଓ, ମୁଇଁ ଯେ ଟୁଟୁ ଲାଗଡ଼ ବୋଲୁଥିନି। ଏ, ଆବାରଟା ବଢେ ପୂର୍ଣ୍ଣ ହଉଥୁନୁ। ସତେ କେ? ବାଟେ ଆମର ଗାଡ଼ି ଖରାପ ହେଇଗଲା। ଚକା ପେଚ୍ ହେଇଗଲା। ମା, କାଁ ଗାଡ଼ି ତେ ଆଉଥିଲ ଯୋ? ଏ! କାଁ ଗାଡ଼ି ଗୋ? ଆମର ଟଣଙ୍ଗ ଗାଡ଼ି। ଟଣଙ୍ଗ ଗାଡ଼ି, ଟଣଙ୍ଗ ଗାଡ଼ି। ମୁନଷକେ ଯେତେ କହେଲେ ବି ନାଇଁ ମାନଲା। ଟଣଙ୍ଗ ନାଇଁ ସେ। କାଣା ସେ? ଟେରେନ୍। କାରେ? ଟେରେନ୍, ଟେରେନ୍। ମତେ ହେନ୍ତାଟା ଜଣାନି। ଆମେ ଉଡ଼ିଆରେ କହମୁ, ଲେନ୍ ଗାଡ଼ି, ଲେନ୍। କାଁ ଗାଡ଼ି? ଲେନ୍ ଗାଡ଼ି। ନେନ୍ ଗାଡ଼ି, ସେ ରେଲ୍ ଗାଡ଼ି। ରେଲ୍ ଗାଡ଼ି। ଏ, ରେଲ୍ ଗାଡ଼ି, ରେଲ୍ ଗାଡ଼ି। କାଁ କରବ ଗୋ, ତାର ଜିଭ୍ ଟିକେ ଲଟକି ଯାଇଛେ। ଜିଭ୍ ଟିକେ ଲଟକି ଯାଇଛେ। ହେଇ, ହେଇ। ବଇଲେ, ହେ ଗାଡ଼ି ଚକା ପେଚିଂ ହେଇଗଲା। ହଁ, ହେ ଗାଡ଼ି ଚକା ତ ପେଚିଂ। ଆଲା, ଆଲା, ଟିଟଲାଗଡ଼ ଫସା କରିଦେଲା ରେ। କେନ୍ତା କଲା? ଫସ୍। ବଇଲେ ପେଚିଂ ହେଲା ଭାବଲ। ହଁ, ପାଞ୍ଚ ହେଇଗଲା ରେ ବଇଲେ। ଗନୁ ରେ, ମାଝି ବଂଶ ଆମେ କେନ୍ ପଲାମା ରେ ବୋଲ। ନା। ନା ରେ, ଏତ୍କି ଚକା ଯଦି ପେଚିଂ କଲା ବଇଲେ 4 ଦିନ ଲାଗବା। ଇନେ ଉତରି ଦେ, ସୁମର ମୁଖର ଘରଟେ ଅଛନ୍ ଗା ସର୍ଦାପାଲି ନେ ବଇନୁ। ଆରେ, ଚଲି ଯାଇଛେ। ସତେ ଲୋ, ଯେ ମକର ଲୋ, ଯେ ତମେ ମୋର କଥା ହେତଉଥିଲ କି ନି ଲୋ? ତୁମର କଥା? କଥା ତ ହେତେ ହେତେ କରି, ହେତେ ହେତେ କରି, ହେତେ ହେତେ କରି ତମର ଇନକା ଆଇଲୁ। କେତେ ହେତାସ ଗୋ ତୁମେ? କଥା କହୁଛୁ ତୁଇ କେନେ ହେତାସୁ ଯେ? ମୁଇଁ ତୁମକୁ ସବୁଠାନେ ହେତାସି। ସତେ? ମୁଇଁ କେନ୍ କେନ୍ ଜାଗାନେ ହେତାସି ଜାନିଛ? ଏ, ତମକୁ ଖାଉଥିଲା ବେଲେ ହେତାସି। ଖାଉଥିଲା ବେଲେ ହେତାସି। ସତେ? ଏ, ଯମୁନାକେ ଗାଧି ଗଲା ବେଲେ ହେତାସି। ବସିଥିଲେ ହେତାସି। ଶୁଇଥିଲେ ହେତାସି। ଗଗ ବଇଥିଲା ଠାନେ ହେତାସି। ମା, ହେନ୍ତା ଜାଗାରେ କିଏ ହେତାସି ଲୋ? ସବୁନେ ହେତାବୁ, ହେନେ କାଁ ହେଲାନି? ଖାଲି ମୁଇଁ ଗୁଟେ ଜାଗାରେ ତମକୁ ହେତାସି। ତମେ ଫେର୍ ହେତାସ? ସେ ଏନିକା ଛୁଆ ବେଲେ ଯେ ଏଡ଼କି ଏଡ଼କି ଥିଲାନି, ଗାର ଘିଚି ଦଉ କେନ୍ତା କରି। ଏ, ତୋରଟା କେତେ ଦୂର ଲମ୍ବା ହେବା ଦେଖମା ତ, ବାହାର କରେଇକରି। ଲାଗ ନାଇଁ ଗୋ ରେ ପିଆଜ। ହେ ଗାର ଖିଚା ଲାଗେ ହେତଉଛେ ଦେଖୁଛୁ? ମୁଇଁ ହେଟା ତ ଏକ ଗଲା ବେଲେ ହେତାସି। ହେନ୍ତା ନାଇଁ ସେ। ଆମେ ସୁନା ମକର ମକର ଯେ ହେତା ହୁତି ହେନୁ। ଆମେ ବି ହେତାସ। ବା, ତମେ ମକର ମକର ଯେ ହେତା ହୁତି ହେନୁ ଆର୍ ମୁଇଁ ଘା କରମି ବୋଲେ କେନ୍ତା ନାଇଁ ହୋ? ତୁମେ ଏରା ପିଲା ଲୋ। ଓ, ଏରାଟା ଅଲଗା ଆର୍ ମାଝିଟା ଅଲଗା। ଯେ ମକର ଲୋ। ହେ ମକର, ମୁଇଁ ବି ତମକୁ କେତେ ସୋର କରୁଥିନି ଜାନିଛ? ଆଁ? ମୁଇଁ ବି ତମକୁ ସୋର କରୁଥିନି। ମୁଇଁ ବି ତମକୁ କେତେ ସୋର କରୁଥିନି। ଏ, ମୁଇଁ ବି କେତେ ସୋର କରୁଥିନି। ଏ, ରୋ ରେ, କାହେ ପଡୁ? ମୁଇଁ ବି ଘା ହେମି ରେ। ତୋତେ ଜାତ କରବି। ଆଁ? ତୋତେ ଜାତ କରବି। ବା, ବା, ତୁଇ ହେଇଦେଲୁ ତ। ଏ, ମୁଇଁ ହେନି ଯେ ତମେ ବି ହେତା ମୁନଷ ମାଗୋ। ଭାଇ, ସେ ହେଲା କିଛି ନି, ମୁଇଁ ଘା। ଲପଟି ପଡୁଛେ, ଦେଖୁଛୁ କେ? ହଁ। ଆମେ ହଉଛୁ ମାହେଜି ପିତିରା ଲୋକ। ତମେ ତ ମୁନଷ ପିତିରା ଲୋକ, ତୁମେ ଛିଁଲେ ଗାଧି ଯିବେ, ତୁଳସୀ ପାନି ଝୁଟି ହେବେ। ହଁ। କେନ୍ତାଟା ଗୋଟେ ଆଣିକରି ଆଇଛେ ବୋଲୁଛେ। କାଁ କରବ ରେ, ମନୁଷ ସ୍ୱର୍ଗ ଯେ ନାଇଁ ନା। ମକର ଲୋ, ହେ ମକର, ଆର୍ ଶ୍ରାବଣ ଝରିଆଥି ବାଜୁଛେ ମାନ୍ଦଲରେ ବଉଲ, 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 ମୋର ବଉଲ। ହେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହାଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଏ, ହଏ। ମକର ଲୋ। ହେ ମକର। ଆହା। ଆର୍ ତମକୁ ଦେଖି ଛାତିଟା ମୋର ଡହକ ବିକଲରେ ବଉଲ, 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 ମୋର ବଉଲ। ହେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନ ତେଲ, ମାରୁଛ କହର ରେ ମକର, ମକର, ମୋର ମକର। ମତେ ଦେବ କା ପାରେ? ହେ ମକର। ଓ! କାଣା ସେଣ୍ଟ? ହେଟା ଘରେ ଥୁଇ ଦେଇଥିସନ୍। ହେ ମକର। ଏ ମା, ତୋରଟା ସରିଗଲା ରେ। ମକର ଲୋ, ହେ ମକର, ଆର୍ ସରାବନ ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, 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 ମୋର୍ ବଉଲ। ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନ ତେଲ, ମାରୁଛେ କହର ରେ ମକର, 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 ମୋର ମକର। ହେ ମାଖିଛ ବାସନ ତେଲ, ମାରୁଛେ କହର ରେ ମକର, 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 ମୋର ମକର। ମକର ଜାନିଛ ତ ଶାଶ ନଣନ୍ଦର ଘର, ହଇଲ ତୁମେ ଜାନିଛ ତ ଶାଶ ନଣନ୍ଦର ଘର। ମାମୁଁ ଗୋ, ମୋର୍ ମକର ଘରେ କେନ୍ତା ଥିସନ୍ ଜାନିଛ? ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧି ଦେଇଛ ହାଇଲୋ ମକର ଦିହିକେ ଯାଉଛେ ଜରି। ଏ ବା, କାଁ ହେଲା ଯେ 12 ହାତିଆ ଶାଢ଼ୀ ପିନ୍ଧିଛେ ଜାନିଛ? କାଁ ହେଲା ଯେ ଗୋ? ଟିକେ ଡେଙ୍ଗରୁଟ ଅଛେ, ମଜବୁତ ଅଛେ, ଧୁମା ଖୁମା ଅଛେ। ହେଥିର୍ ଲାଗି। ଆର୍ ତମର ତ 10 ହାତିଆଟା ପିନ୍ଧବା ବୋଲଛ। ହେଥିର୍ ଲାଗି ପିନ୍ଧଉଛ ଗୋ ପିଲା। ଇଟାକେ କାଣା ଖୁଆଇଛେ ଜାନିଛ? କାଣା ଗୋ? ଇଟାକେ ଖାଲି ମେଡିସିନ ଖୁଆଉଛେ। ଏ, ମେଡିସିନ ବୋଲସି। ଦେଖୁଛୁ କା? ଦେଖୁଛୁ କା? ଏଟା କାଣା ବୋଲଛ ରେ? ମେଡିସିନ ବୋଲବୁ। ଏ, ମେଡିସିନ ଖୁଆଉଛେ, ମେଡିସିନ। ହଁ। ମେଡିସିନ ଖୁଆଉଛେ। ମେଡିସିନ। ଆଏ? ମେଡିସିନ। ମେଡିସିନ। ହଁ। ମେଡିସିନ। ମେଡିସିନ। ଓ, ମେଡିସିନ। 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 ମକର ଲୋ, ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧି ଦେଇଛ ହାଇଲୋ ମକର ଦିହିକେ ଯାଉଛେ ଜରି। ତମକୁ ଦେଖି ଛାତିଟା ମୋର ଡହକ ବିକଲ ରେ ମକର, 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 ମକର। ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ, ହେଲେ ବି ଭାଇ, ଏତେ ନିଶା ରାତି କାହିଁ ଆଇଛ ଯେ? ତମକୁ ଦେଖିଲା ବେଲୁ ମୋର୍ ଛାତି ଧକ୍ ଧକ୍ କରୁଛେ, ଜାନିଛ? ଏ, ନାଇଁ ଡର ଲୋ, କିଛି ନାଇଁ। ନାଇଁ, ମତେ ଡର ଲାଗୁଛେ, ସତ୍ କରି କହ, ଖୁଲା ଖୁଲି ଭାବେ କହ। ଦେଖ ଗୋ ମାମୁଁ। ଏରା ପିଲା ହେଇଥିଲେ ଡରତେ, ମାଇକିନା ଟୁକେଲର ସାଙ୍ଗେ, ଏଇ ଯେ ମାଇକିନା ଡରୁଛେ। ଏ ମା, ତୋର ସାଙ୍ଗେ ମୁଇଁ ଛେ ନାଇଁ। ତୁମେ ତ ବାରଣ୍ଡାରେ ଥିବ। ଆଏ? ବାରଣ୍ଡାରେ। ବାରଣ୍ଡାରେ? ଆଁ? ଆର୍ ତୁଇ କେନେ ଥିବୁ? ମୁଇଁ ଘରକେ ଯିମି। ଆଏ? ତା ବସେଇ ପୂଜା। ନାଇଁ ହେବା। ଇ ଦୁତି ମକରରେ ବି ପୁରାଣ କରମି। ଇ ଦୁତି ମକରରେ ବି ପୁରାଣ ପଚରା ପୁଚରି ହେମୁ। କେଭେ କେଭେ ଦେଖିଥିଲ କି ନି ବୋଲି? ମକର ଲୋ, କହି ଦେଉଛେ। ଇ ମା ଦୁତିକା ବଇଲେ ଶୁଣ ଲୋ ସହି, ଆର୍ ଗୁପତ କଥା ଏ କହିମି ମୁଇଁ। ହେ ମା, ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆଗୋ ମତେ ବେଶିଛନ୍ତି ନନ୍ଦ ନନ୍ଦନ। ହେ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭମର। ଏ ଆଜି ନନ୍ଦ ସୁତ ସଙ୍ଗେ ଆର୍ ବିହରିବ ରଙ୍ଗେ। ଏ ମା, ଆଜି ନନ୍ଦ ସୁତ ସଙ୍ଗେ ଲୋ ଆର୍ ବିହରିବ ରଙ୍ଗେ। ସଜନୀ ଲୋ, ସହିର ପୂର୍ବ ଭାଗ୍ୟ ଥିଲା ତୋର। କନ୍ଦାକୁଡ଼ୁ ଗୁଚକା ଡାଙ୍ଗାର କେଡ଼ି ସାଙ୍ଗେ କେଡ଼ା ସାଙ୍ଗ। କନ୍ଦାକୁଡ଼ୁ ଗୁଚକା ଡାଙ୍ଗାର କେଡ଼ି ସାଙ୍ଗେ କେଡ଼ା ସାଙ୍ଗ। ଅଣଗୋ ଥୋତ ପଛେ ଆର୍ ଜଚେଇ ହଉଛେ ଗଛେ। ହେଥିର୍ ଲାଗି ବିଚରା ତାର ଯେ ମକର ଲୋ, ହଁ, ହଁ। ଇଟା କାଁ କଥା କହୁଛ ଲୋ? କାଁ କଥା କହିଲି? ଭଲ୍ କଥା ତ କହିଲି। ଭଲ୍ କଥା କହିଲ। ନା ଗୋ, ମୁଇଁ କାଁ କାଁ ବଇନି? ଯେ ଶୁନ ତ, ହଁ? ମାଇନ୍ ଧାଇନ୍ ବୋଲି କଥାଟେ ଅଛେ। ମୁଇଁ ପିଲାକେ ପରେ ଭଞ୍ଜା ବୋଲସିନ, ହେନ୍ତା କେନ୍ତା କହେସ? ମାଇନ୍ ଧାଇନ୍ କଥାକେ ଦେଖୁଛେ। ନା ରେ, ସେ କେଡ଼ା ପଲେଇ ଗଲା ଯେ ହାଡ଼େ। କେଡ଼ାର ସାଙ୍ଗେ କେଡ଼ି। ସେ କେଡ଼ା ପଲେଇ ଗଲା ଯେ। ହେତି ଲାଗି କହୁଛେ, ମାଇନ୍ ଧାଇନ୍‌କେ ନାଇଁ ଦେଖ ଲୋ ମକର, ଯେନ୍ଟା ସଂସାରେ ଚଲୁଛେ ସେଟାକେ ସତ। ଏ ମା, ସଂସାରକେ ଦେଖ, ସଂସାରକେ ଦେଖ। ହେନ୍ତା ନାଇଁ ସେ ଗୋ ମାମୁ, ହେ ପିଲାକେ ମୁଇଁ ଭଞ୍ଜା ବୋଲସି। ଆର୍ ଭଞ୍ଜା ବଛରା ପରେ ନିଜର ପୁଅର ସମାନ ଗୋ। ଆର୍ ହେନ୍ତା କଥା କହବାର କଥା କହ ତ। ଏ ମା, ପୁଅକେ ଦେଖ, ସଂସାରକେ ଦେଖ, ଭଞ୍ଜାକେ ଦେଖ, ଜୁଇକେ ଦେଖ, ଛୁଆକେ ଦେଖ, ପୁତାକେ ଦେଖ। ନା ଗୋ ମାମୁ, ହଁ। ଭଞ୍ଜା ବଛରା ବଲସ ଯେ, କଥାରେ ଅଛେ, ବାରକେ ପରେ ବତାଟେ, ଘରକେ ପରେ ବୁଢ଼ାଟେ, ହଁ। ବାରକେ ପରେ ବତାଟେ। ହଁ। ଆର୍ କାଣା ବଲସନ୍ ଗୋ? ଆଁ? ଖେତ୍‌କେ ଖଲାଟେ। ଖେତ୍‌କେ ଖଲାଟେ। ଆର୍ ଘରକେ ଇଏ ବୁଢ଼ାଟେ। ଦୁଆରଟେ। ହଁ। ଘରକେ ଦୁଆରଟେ। ସଂସାରକେ ଦେଖ। ଆରେ ମୁନୁଷଟାକେ ମାଝିଟେ, ବୁଢ଼ାଟାକେ ବୁଢ଼ୀଟେ। ହେଟା ତ କହୁଛେ ମୁଇଁ। ଯେ, କେତେକର ଭଞ୍ଜା ବଲସ ତୁମେ? କେତେକର ଭଞ୍ଜା ବଲସି? ମୋର୍ ନିଜର ଭଞ୍ଜା ଲୋ। ତୁମର ନିଜର ଭଞ୍ଜା? ହଁ। ମା ଗୋ, ନିଜର ଭଞ୍ଜା ବଲେ ତ ହେଟା ବଢ଼ିଆ ହେବା ନା ଗୋ। ଖଡ଼ି ଦେଖା ନାଇଁ ପଡ଼େ, ଲଗନ ସୁଜା ନାଇଁ ପଡ଼େ। ତାମିଲନାଡୁ ଯାଇଛ? ତାମିଲନାଡୁ ଯାଇଛ? ନାଇଁ ଯିବା। ତାର ମାମୁ ରଖ୍ସି ତାର ଭାଞ୍ଜିକେ। ଏ, ମାମୁ ରଖ୍ସି ଭାଞ୍ଜିକେ କେଁ? ମୁଇଁ ଭାଞ୍ଜି ବଲମି କାଏଁ ଯେ ତୋତେ ନି। ଏ, ମତେ କେନ୍ତା ଭାଞ୍ଜି ବୋଲସି? ଯେ ମକର ହୋ। ହଁ। ଯେ ନାଇଁ ଚଲେ ବୋଲୁଛ? ନାଇଁ ଚଲେ ଲୋ। ଚଲୁଛେ ଲୋ ଏଛେନ୍। ତମର ଆଡ଼େ ଚଲୁଥିବା, ଆମର ଆଡ଼େ ନାଇଁ ଚଲବା। ତା ନାଇଁ ଚଲବା ବୋଲସ। ଯେ ଶୁନ ତ। ଆଲୋ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ହେ ମା, କାହିଁ ଯିମି ଲୋ? ହେ ମା, ଚାଲ ଯିମା ଶ୍ୟାମ ବନ୍ଧୁର ପାସ ଲୋ ନାରୀସ। ଆର୍ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ହେଟା ମନେ କଥା ନାଇଁ ସେ ଜାନିଛ। ଭଲ୍ କଥା କହୁଛେଁ ଇଟା। ନାଇଁ ସେ ଲୋ। ଏ ମା, ଚାଲ ଯିମା ଶ୍ୟାମ ବନ୍ଧୁର ପାସ ଲୋ ନାରୀସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ମକର ହୋ। ହ୍ୟାଲୋ। ଏ ମା, ବହୁତ ବିକଲ ହୋଇ ମକର କହିଛନ୍ତି ସେ କହ୍ନାଇ ଲୋ, ମତେ ପଠେଇଛନ୍ ନୀଳ ମାଧଇ। ଆର୍ ବାଟ ଚାହିଁଥିବେ ହୃଷିକେଶ। ଏ ମା, ବାଟ ଚାହିଁଥିବେ ହୃଷିକେଶ ଲୋ ନାରୀ। ଆ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ହେଥିଲାଗି କହୁଛେଁ ମୁଇଁ, ଚାଲ୍ ରେ, ପିଲା ଘରନେ କିଛି ଅଭାବ ନାଇଁ ନ, ପିଲା ଘରନେ କିଛି ନାଇଁ ନ, ନା। ପିଲା ଘରନେ ଅଭାବ କିଛି ନାଇଁ ନ। ନା ଗୋ, ଚଲେ, ଚଲେ, ଚଲେ। ଏ! ହେଁ? ପାଞ୍ଚଟା ଟ୍ରାକ୍ଟର ଅଛେ। ଆରୁ? 10ଟା JCB ଅଛେ। ପାଞ୍ଚଟା ବୋଲେରୋ। 10ଟା ବସ୍ ଅଛେ। ଆର୍ ଚାରଟା ଅଛେ ଟ୍ରକ୍। ଟ୍ରକ୍। ହଁ ଯେ, ମୋର୍ କାଁ ହେବା ସେଟା? ଏ ମା, କିଛି ଅଭାବ ନାଇଁ କରିଛେ, ତମକୁ ଘରୁ ଘଟାକେ ବାହାର କରି ନାଇଁ ଦିଏ। ଆର୍ ତାକର୍ ଖେତେ ବୁନି ଦେଇଛନ୍ ଯେ ରେ ଛୁଚା କଥୁ। ଏ! ଘରୁ ଘଟାକେ ବାହାର କରି ନାଇଁ ଦିଏ। ନା ଗୋ। ହେ, ଘର ଭିତରେ ନାଇଁ ଥିବ। ହେନେ ହଗି ଦେବୁ, ହେନେ ଖାଇ ଦେବୁ, ହେନେ ହଗି ଦେବୁ, ହେନେ ଖାଇ ଦେବୁ, ହେନେ ହଗି ଦେବୁ, ହେନେ ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ। ହଗବ, ଖାଏବ, ଖାଏବ, ହଗବ, ହଗବ, ଖାଏବ, ଖାଏବ, ହଗବ, ହଗବ, ଖାଏବ, ଖାଏବ, ହଗବ। ଯେ ହେନ୍ତା ଲାଟ୍ରିନ୍ ବାଥରୁମ୍ ଆମର୍ ନେ ବି ଅଛେ, ଜାନିଛ? ଆଜିକାଲି ତ ସବକର୍ ଘରେ ଅଛେ। ଆଇ! ୱା, ତମର ଲାଟ୍ରିନ୍‌ରେ ପେକ୍ ହେଇଗଲାନ ପରେ। ହେ, ତମର ନନୀକେ ନି କହ ତ, ଖାଇଦେତା ହେଟା। ଯେ ମକର ଲୋ, ଗୁଟେ କଥା ଲୋ, ହେ ପିଲା କାଁଥି ଲାଗି ହେନ୍ତା ହଉଛନ୍ ଜାନିଛ? ଆଁ? ତାକର୍ ତ ଆମର୍ ସାଙ୍ଗେ ଭେଟ୍ ଘାଟ୍ ବି ନାଇଁ, ଆର୍ ହେନ୍ତା କଥା କେନୁ ଭାବବେ ଲୋ? କାଁ ହେଇଛେ ଜାନିଛ? ମକର ଲୋ, ଯାଇ କହେବ ଲୋ, ଯାଇ କହେବ ଲୋ, ଯାଇ କହେବ ଲୋ, ଯାଇ କହେବ। କାଁ ବୋଲି? ମକର ଲୋ, ହଁ, ହଁ। ଯାଇ କହେବ ଲୋ, ଯାଇ କହେବ। ଯାଇ କହେବ ଲୋ, ଯାଇ କହେବ, ଯାଇ କହେବ କଲା କାହ୍ନୁକେ ସଜନୀ ଲୋ। ଯାଇ କହେବ, ଯାଇ କହେବ, ଯାଇ କହେବ କଲା କାହ୍ନୁକେ। ହେ ମକର, ଯାଇ କହେବ କଲା କାହ୍ନୁକେ ସଜନୀ ଲୋ। ଯାଇ କହେବ, ଯାଇ କହେବ, ଯାଇ କହେବ କଲା କାହ୍ନୁକେ। ହେ ମକର, ଦିନେ କାଁ ହେଇଥିଲା ଜାନିଛ ଲୋ ବନି? କାଁ ହେଇଥିଲା ଲୋ? ମକର ଲୋ। ହଁ, ହଁ। ଦିନେ ଏନ୍ତା ଥିଲା ଯେ ଆମର ନାରୀ ମାନକୁ ଘରୁ ବାହାର କରି ନି ଦଉଥାଇ। ଘରୁ ବାହାର ନି କରି ଦଉ। ସ୍କୁଲ ଯିବାର ତକ୍ ଦୂରର କଥା। ମକର ଲୋ। କାଁ ହେଇଛେ ଜାନିଛ? ହେ ପାଠ ପଢା ମନା ଥିଲା ଲୋ ମକର ଝିଅ ପିଲା ମାନଙ୍କର, ମକର ଲୋ ଝିଅ ପିଲା ମାନଙ୍କର। ହେ କାଞ୍ଚି କୁଡ଼ି ଖେଲି ଶିଖୁଥିନା ଆମେ, ଏଛେନ୍ କେନ୍ତା ଚଲାମା ଘର। ମକର ଲୋ, ଆର୍ ଦିନେ ଛୁଆ ବେଲେ କାଁ ହେଇଥିଲା ଜାନିଛ? ହେ ମୁଇଁ ହେଇଥିନି କନିଆ ହାରି ଲୋ, କାହ୍ନୁ ହେଇଥିଲେ ବର, ମକର ଲୋ କାହ୍ନୁ ହେଇଥିଲେ ବର। क्या बोलता है? क्या बोला है? क्या बोला हो? क्या बोला रा? ना लो, क्या बोले हो? यो। କାଁ ବୋଲା ନାଇଁ ଶୁନି? ଏ ହେ। ତାମାନେ ପରେ ହେଇଥିଲେ କନିଆ ହାରି। ହଁ। ଆର୍ ସେ ପିଲା। ପୁଲା। ସେ ପିଲା ଗୋ। ପୁଲା। ସେ ପୁଲା ପରେ ହେଇଥିଲେ। ଏଇ! ପୁଲା ବୋଲଛେ। ହଁ, କାଣା ସେ? ପିଲା ବୋଲ। ହେ ପିଲା ତ ବରଘରିଆ ହେଇଥିଲା ପରେ। କାଁ ଘରିଆ? ବରଘରିଆ। ଆର୍ ସେ? କନିଆ ହାରି। ଯା ବି ହଉ କନିଆ। ହଏ, ତୁଇ କନିଆ ବୋଲ। ମା ଗୋ, ସେ ପିଲା। ଓ, ପିଲା କନିଆ ବୋଲବା, ମୁଇଁ ଯେ, ହେଟା ନାଇଁ ସେ ଗୋ, ସେ ଛୋଟ ବେଲର କଥା କହୁଛୁଁ, ଯେତେବେଲେ ଛୋଟ ଛୋଟ ଥିଲା ବେଲେ ଆମେ ବିହା ହେଇଥିଲୁ ଯେ, ହେ ସମିଆର କଥା କହୁଛେଁ। ଆରେ, ମକର କାଁ ହେଲା ସେ ନାଇଁ ହେଟା ବୋଲଛ? କେନ୍ତା ହେଇ ଜାନିଛ? କାଁ ହେଇଛେ? ହେ ମକର, ହେ ମୁଇଁ ହେଇଥିଲି କନିଆ ହାରି ଲୋ, କାହ୍ନୁ ହେଇଥିଲେ ବର, ମକର ଲୋ କାହ୍ନୁ ହେଇଥିଲେ ବର। ରେ ଭଣଜା ମୋର। ମକରଲୋ, ଆର୍ ସେ ଦିନରୁ ନେଇ ନ ସହି, ଅଲଗା କାହାର ଘରର ହେନି ନ। ଅଲଗା କାହାର ଘରର ହେନି ନ ମୁଇଁ। ଇଟା ଶାଶୁ ନଣନ୍ଦର ଘର, ଏ ଭୁଲ ବୁଝି ଖେଦି ଦେବେ ମତେ ସଜନୀ ଲୋ। ଯାଇ କହେବ, ଯାଇ କହେବ, ଯାଇ କହେବ କଲା କାହ୍ନୁକେ। ମକରଲୋ। ଆରେ ହେ କଥାକେ ସୋର କରିକରି ପିଲା ହେନ୍ତା ହଉଥିବେ। ହଁ, ହେ କଥାକେ ନା ଗୋ ମାମୁଁ। ହେଲା ଶୁନ ତ। ହେ ଛୁଆ ବେଲେ ତାମାନେ ହେଇଥିଲେ କନିଆ ହାରି, ପିଲା ହେଇଥିଲେ ବରଘରିଆ। ହେ କଥାକେ ଭୁଲି ପାରବେ? ଆମେ ତ ମାହାଜି ମୁନୁଷ, ମାହାଜି ମୁନୁଷ ବଏଲେ ରାତ ଦିନ, ରାତ ଦିନ ଶୋଇବାର ନେ, ବିଚରାଟା ଖାଲି ସେନ ଘାରି। ନା? କାଣା ଶୋଇବାର ମା ବିଚରା କିଛି ସୁଖ ନାଇଁ ପାବା। ଯେ ହେନ୍ତା ନାଇଁ ସେ ଗୋ। ଆର୍ କାଣା ଜାନିଛ? ଯେ ମୋର୍ ମକର ଘରେ ଗୁଟେ ନାରୀଟେ। ହଁ। ଭାବବାର କଥା ଯେ ମୋର୍ ମକର ଘରେ ବିହା ଚୁରା ହେଇଛନ୍, ହେନ୍ତା କଥା କେନ୍ତାର କହେମି ବୋଲିକରି, ହେନ୍ତା ପାପ୍ କାମ୍ କେନ୍ତାର କରିଯିମି ବୋଲିକରି। ମା ଗୋ, ମୁଇଁ କେତେ ଭୁର୍ତାନି ହେ ପିଲାକେ ନା ଗୋ। ତୁଇ ଭୁର୍ତି ଯା, ମାନି ଯା, ହେଟା ହେନ୍ତାଟା ନୁହେଁ ସେ ବଏନି ଯେ ମତେ ମନ ନାଇଁ ବଏଲା। ହେ ମକର, ହଁ। ଗୁଟେ ନାରୀ ଦୁଃଖ ପଛେ ଯଦି ଆରୁ ଗୁଟେ ନାରୀ ହାତ ଥିବା, ମକର ଲୋ, ଗୁଟେ ନାରୀ ହାତ ଥିବା। ଛି ଛି ଭଲ ନୁହେଁ ନାରୀ ଜାତି ବଲି କରି କଥା ରହିଯିବା। ସତେ? ହଏ ଲୋ। ମୁଇଁ କାହିଁ କହେଲି ରେ ମା? ନିଜେ ଗୁଟେ ନାରୀ ଆର୍ ଗୁଟେ ନାରୀକେ ଦୁଃଖ ଦେବା ନୁହଁ ଭଲ, ମକର ଲୋ, ଦୁଃଖ ଦେବା ନୁହଁ ଭଲ। ମା ବୁହେନ୍ ମାନକେ ଜୁହାର କରୁଛେ, ଇ ମୋର୍ କଥାକେ ବିଚାର କର। ମକର ଲୋ। ମା। ଯଦି ଗୁଟେ ନାରୀର ଭୁଲ କରୁଥିବା ବେଲେ ଆର୍ ଗୁଟେ ଯଦି ସାହାଯ୍ୟ ବୋତେ ଦଉଥିବା, କି ରାସ୍ତା ଦେଖଉଥିବା, ହେଟା ମହାପାପ ଜାନିଛ? ମହାପାପ? ହଁ। ଏ ମାମୁଁ ଗୋ, ମୁଇଁ କାଇଁ କହେଲି ଗୋ ଏନ୍ତା କଥାବାର୍ତ୍ତା ମାନେ? ଏ ତୁଇ କହବାଟା ଭୁଲ ନାଇଁ କରି, ତୁଇ ଠିକ୍। ହଁ ଗୋ ପିଲା, ଯଦି ମାହାଜି ମାହାଜି ଭିତରେ ଭିତରେ ଜଲି ଯିବେ ବୋଇଲେ ହେ ମୁନୁଷ ପିଲା ମାନଙ୍କର କାମ୍ ଲେ କହେବେ ଜାନିଛ? ହେମାନେ ତ ଭିତରେ ଭିତରେ ଜଲି ମରୁଛନ୍ ଆର୍ ଆମର କାଁ ଦରକାର ବୋଲବେ। ହଁ, ହଁ। ମାହାଜି ମାନେ ଯଦି ଜଲି ବସଲେ ବୋଇଲେ ଆର୍ ମୁନୁଷ ପିଲା କେନ୍ତା କରବେ? ମକର ଲୋ, ଆର୍ ଗୀତେ କହେ ଦୀନ ହୀନ ଉଦାର, ସ୍ୱାମୀ ରାମ ଖର ଝୁରରେ ଘର। ଗୀତେ କହେ ଦୀନ ହୀନ ଉଦାର, ସ୍ୱାମୀ ରାମ ଖର ଝୁରରେ ଘର। ସତେ ଯଦି ମତେ ଭଲ ପାଉଥିବେ, ଭଲ ପାଉଥିବେ, ଭଲ ପାଉଥିବେ। ମକର ଲୋ, ଯେ ଯାହାକିରେ ପ୍ରକୃତରେ ଭଲ ପାଏସି କାଏଁସି ଜାନିଛ? ସେ କେବେ ନିନ୍ଦା ସହି ନି ପାରେ। ହେ ଭଲ ପାବାର କଥାକେ ହେତୁ କଲା ହେ ପିଲା। ଆର୍ ପଠେଇଛେ ମତେ ନା ଗୋ। ଯେ ମାମୁଁ ଗୋ, ଯେ ଯାହାକେ ପ୍ରକୃତରେ ଭଲ ପାଏସି, ତାର ସାଥିର କେବେ ନିନ୍ଦା ସହି ନି ପାରେ, କି ଅପମାନ ସହି ନି ପାରେ। ଆର୍ ହେ ପିଲା ଯଦି ମତେ ସତ୍ୟ ପ୍ରକୃତରେ ଭଲ ପାଉଥିବେ ନାଇଁ କାଁ? କାହିଁ ଜାଣିଛ ନା ମକର? ଏ ଠାଲି ନାଇଁ ଦେଉନ୍ କଥା ଶୁନ ନାଇକେ ଲୋ। ଯାଇ କହେବ, ଯାଇ କହେବ, ଯାଇ କହେବ ଭୋଲା କାହ୍ନୁକେ। ହେଥିଲାଗି ଲୋ ମକର, ଇ ବାକି କଥାକେ ଛାଡ଼ି ଦିଅ। ଆରେ ପିଲା କହିଦେବ ଏନ୍ତା ଅମାନତି କାମ ନାଇଁ କରୁନ୍। ହେଲା, ଆର୍ ଯଦି ବି ଅମାନତି ହଉଛନ୍, ତାହେଲେ ଆମେ କହିଦେବ ଯେ ତମର ମାଇଁ ଡକେଇଛନ୍, ତମେ ଯଅ ବୋଲବ, ଆମେ ବୁଝେଇ ସୁଝେଇ କରି ପଠେଇଦେମୁ। ବିଶ୍ୱାସ ନି କଲେ, ଆର୍ ତୁମେ ପରେ ନିଜେ ଯିବ ବୋଲବି। ହଁ। ଦେଖ ଭାଇ, ନାଇଁ ବୋଲଛ ବୋଲେ ମୁଇଁ ଯାଉଛେ, କାଁ। ଠିକ୍ ଅଛି ଲୋ ମକର। ମୁଇଁ ଯାଉଛେ। ଇ ମା ଦୁତିକା ବଇଲେ ଯାଉଛେ ମୁହିଁ। ମକର ମୋ ବଲ ସୟନୀ ମାନିଲ ନାହିଁ। ହେ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଅଧା ବାଟେ ତ ଦେଖିଛୁ। ଗାର ମାରିବା କାଳିଟେ କର। ଆଗୋ ଦୂତୀ ପର ବେଶ ମା, ଏ ମୋର୍ କୃଷ୍ଣ ପାଶର। ଯେ ଦେଖି ଯେ ଯଶୋଦା ସୁତ, ପୁଛନ୍ତି କହ୍ନେଇ କି ବୋଇଲେ ରେ ସଜନୀ ଗୋ ସଜନୀ। ମତେ ବହନେ କହ ବୁଝାଇ ଗୋ ସଜନୀ। ହଇ କି ଦୂତୀ ସଜନୀ। ହଇ କି ବାପ ଧନ କଲା କାନୁ। ମୋର୍ ମାଇ କାଁ ବୋଇଲେ ରେ ସୁନା? ତୁମର ମାଇ? ମା ଗୋ, ତୁମର ମାଇ ଏନ୍ତା ନା ବୋଲିଥିଲେ ମୁଇଁ ନା ଗୋ ନନା। କେନ୍ ନନାକେ କହୁଛ? କାଁ ବୋଇଲେ ଯେ? କାଁ ବୋଇଲେ ଯେ? ତୁମେ କାଁ ବୋଇଲ? ମୋର୍ ମାଇ ସାଙ୍ଗେ ମୁଇଁ କଥା ହେଇଛେଁ, ମୁଇଁ ବାର୍ତ୍ତା ହେଇଛେଁ, ତୁମେ ଖାଲି ଗଲେ ଆଇବେ ତୁମର ସାଙ୍ଗେ ଗୋ ବୋଇଲ। ମା ଗୋ, ତୁମର ନାଁ ଖାଲି ଧରି ଦେନୁ ଯେ କେତେ ରିସ୍ମି ହେଲା ଭାଇ ଖାଇଛି। କାଁ ବୋଇଲେ ଯେ ଗୋ? କାଁ ବୋଇଲେ ଯେ? ଯାହା କହେଲା ଯେ ମୋର୍ ମର୍ମେ ମର୍ମେ ଭେଦି ଯାଇଛେ ନା ଗୋ ମାମୁ। କାଁ ବୋଇଲେ ଯେ ବୋଲଛେ ଦେଖିଆ। ଫୋନ ନମ୍ବର ବଲସ କେଁ ଗୋ? ହେ ନମ୍ବର ନୁମରା ଦେଇଥିଲେ ତ ଚଲିଥିତା। ତାର ସେ ଘରଟା ଦେଇଛେ। ହେ ମୋର୍ କାଲି ଆସୁନା, ନାଇଁ ବୋଇଲେ ତୁମର ମାଇ ଗୋ ହେଲେ ଦୁଃଖ ମନା। ବୋଇଲେ ସେ କଣ୍ଟା ମାରି ସେ ହିରୋଟା କାଏ ରଖା ବୋଲଛେ। ମାମୁ ଗୋ, ହେ ମୋର୍ କାଲି ଆସୁନା, ନାଇଁ ବୋଇଲେ ତୁମର ମାଇ ଗୋ ଦୁଃଖ ସୁଗୁନା। ଦୁଃଖ ସୁଗୁନା। କାଁ ବୋଇଲେ ଜାନିଛ? କାଁ ବୋଇଲେ? ହେ ମୋର୍ କାଲି ଆସୁନା, ନାଇଁ ବୋଇଲେ ତୁମର ମାଇ ଗୋ ହେଲେ ଦୁଃଖ ମନା। ହେ ମୋର୍ କାଲି ଆସୁନା, ନାଇଁ ବୋଇଲେ ତୁମର ମାଇ ଗୋ ହେଲେ ଦୁଃଖ ମନା। କାଲି ଆସୁନା, ହେ ମୋର୍ କାଲି ଆସୁନା, ନାଇଁ ବୋଇଲେ ତୁମର ମାଇ ଗୋ ହେଲେ ଦୁଃଖ ମନା। ହେଲେ ଦୁଃଖ ସୁଗୁନା। ବିଲକୁଲ ନାଇଁ ବୋଇଲେ ତ? ହେ ମୋର୍ କାଲି ଆସୁନା, ନାଇଁ ବୋଇଲେ ତୁମର ବିଲକୁଲ ନାଇଁ ବୋଇଲେ ତ? ହେଲେ ଦୁଃଖ ସୁଗୁନା। ନାଇଁ ବୋଇଲେ। ଯେ କିଛି ତ କହିଥିବେ? କହେଲେ, ହେଲେ କାଁ ବୋଇଲେ ଜାନିଛ? ଯଦି ବି ସତେ କହିଛନ୍ ବୋଇଲେ, ହେ ପିଲାକେ କହିଦେବ ଯେ ଆମର୍ ଘରକେ ଆସବେ ବୋଇଲେ। ନାଇଁ କହୁଛେଁ। ଅଜି ନାରୀ ମାନଙ୍କର ପଦ୍ ଉପରେ ଉପରେ ନାଇଁ ବଲବାର ପଦ୍ ଥିସି। ନାଇଁ ବଲବାର ପଦ୍ ନାରୀ ମାନଙ୍କର ଉପରେ ଉପରେ ଥିସି। ହେଲେ ଭିତରେ ଭିତରେ ହଁ ବୋଲଥିସ। ହେଲେ ଭିତରେ ଫେର୍ ହଁ ଟେ ଥିସି। କାଁ କରବ ଗୋ? କହିଦେଲେ ତ? ଯେ ଆସବେ ବୋଇଲେ। ହେଲେ କାଁ ବୋଇଲେ ଫେର୍ ଜାନିଛ? କାଁ ବୋଇଲେ ମା? ପିଲାକେ କହିଦେବ ଯେ ବଢ଼େ ପୂର୍ଣ୍ଣ ଆଇବେ। ଆମେ ଦହି ରଖିଦେଇଥିବୁ, ମହି ରଖିଦେଇଥିବୁ, ଖିରସା ରଖିଦେଇଥିବୁ। ହଁ, ଠିକ୍ ଅଛେ, ଯ। ତୁମେ ଦେଖିକି ଯିବ, ହେ? ଯ ମା, ଯ। କୋଟା ବାର ପଟୁଲ ଗୁଟେ କଥାଟେ ଅଛି। ହଁ, ଯ। ମୁଇଁ ଯାଉଛି। ଯ। ଆଗୋ ଦୂତୀ ଚଲିଲେ ନିଜ ସଦନ। ରାଧାପୁର ଗଲେ ଗୋ ଭଗବାନ। ଯ ମା, ଯ। ତୋର ମାଇ ଘରେ ଜାଣା ଜାଣା ଦେବେ ବୋଇଲେ ଖସିକିରି ନାଇଁ ଖାଇବୁ। ଓଏ, ଦେଖିକିରି ଯିବୁ, ନାଇଁ ହେଲେ ଆଗ ମୁଜି ମୁଜି ଆଗ ନେଇ ଯିବୁ ବୁଆ। ଖାଇଦେସି ଯେ କେତନି କେତେ ବାଟେ ଝାଡ଼ା। ଯ ଗୋ, ଯ। ପରଦିନ ଝାଡ଼ା ହେଇଥିଲା, ଏଇ ଅଟୋ। ଆରେ ଦୂତୀ କା ମୁଖରୁ ଶୁଣି ଅଚ୍ୟୁତ, ମଦନ ଜଳାରେ ତନୁଆ ରତ। ପଳଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁର କଲେ ଗମନ ରାଧା ଶୟନ ମନ୍ଦିରେ। ଦୁଆରେ ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ।